ଏ ମକାରୁ, ତୋତେ ପ୍ରଶ୍ନଟେ ପଚରଉଛେଁ, 2 2 4 ଆର୍ 24 24 48, 222 222 କେତେ ହେବା ବୋ ମକାରୁ? ଆଜ୍ଞା, ନିଜେ ତ ସହଜିଆଟା କହିନେଲେ, ମତେ କଡ଼ା କଡ଼ାଟା ପଚରଉଛ। ନିସ୍ତିଆ କାମଚୋର, କରମ ଜଲା, ମାଇପର ମୁରୁଖ, ଶଲା କୁକୁର ମୁହାଁ, ପାଠ ସାଠ ବେଲେ କିଛି ନାଇଁ ନା ବୋ। ବାବୁ, ତୁଇ ହାତ ନାଇଁ ଟେକଲୁ, କହ ତ, ଇ ଯେନ୍ କ୍ୱେଶ୍ଚନ ପଚରାଲି ଉତ୍ତର ଦେ। ଆଜ୍ଞା, ମୋର୍ ପ୍ରଶ୍ନର ଉତ୍ତର ଦିଅ ତ, ନବୀନ ବୁଢ଼ା ବିହା ହେଲେ ଭୁଜି ଖାଇ ଯିବ କି ନି ତମେ? ଯିମି ବୋ, କାଏଁ ଯେ ନାଇଁ ଯିମି? ନବୀନ ଆଜ୍ଞା ବିହା ହେଲେ ମୁଇଁ ଭୁଜି ଖାଇ କେନ୍ତା ନାଇଁ ଯିମି? ୱାଗୋ ମାଷ୍ଟର, ସହଜିଆ ସହଜିଆଟା ନିଜେ କହି ନଉଛୁ ଆର୍ କଡ଼ା କଡ଼ାଟା ପଚରଉଛୁ। ତତେ ତ ନବୀନ ବୁଢ଼ାର ଦୁଇ କଲେ ବି ତ ଖାଇବାର କେ ନାଇଁ ମିଲେ ଇ ମାଷ୍ଟର କେ। ଆ ଥୁ, ଏ ଥୁ। ମୁଇଁ ମାଷ୍ଟର ଆର୍ ମତେ ହିନିସ୍ତା କରୁଛ, ଦେଖବ କାଁ? ଶଲା ବୁଡ଼ବକ ମାଷ୍ଟର, ମୋର୍ ଗାଁରେ ମୋର୍ ଗାଁ ଛୁଆମାନକୁ ଦେଖ ତ ଡରଉଛେ ଯେ। ତୋର୍ ଛତି ଛଡ଼େଇ ଦେବି, ତୁଇ ଜାନି ନାଇଁ। କାଣାରେ କେନେ ଖତ ଖାଇକିରି ଚାକିରି ପାଇଛୁ? ହଏ ଗୋ ବରୁଗିଆ, ପଟ୍ କିନା ମରି ଯାତୁ ହେଲେ ମଦ ପିଇ କରି। ଦେଖ ତ, କେନ୍ତା ମତେ ଘାଣ୍ଟୁଛୁ ଯେ, ମୋର୍ ଜୀବନ ପୁରା ତତେ ବିହା ହେଇକରି ନର୍କ ହେଲା। ହୁଡ଼ା କୁଦା ନାଇଁ କରବୁ, ହେନ୍ତା ହୁଡ଼ା କୁଦା କଲେ ମରିଯିମି ଗୋ। ହେ, ତୁଇ ମର୍ ନ, ତୁଇ ମଲେ ତ ମୁଇଁ ଆର୍ ଗୁଟେ ବିହା ହେମି, ମତେ ସବୁ ଆଡ଼େ ବୁଲେଇ ନେବା। ହବ, ଏ ବାପା, ତୁଇ ଆମର୍ ଗାଁକେ କାହିଁ ଆସିଛୁ? ତୁ ତ ତୋର ବୋପା ସହିତ ପକୁଡ଼ି ଖାଇବା କଥା, ଆମ ଗାଁକୁ ବରା ଖାଇବାକୁ କାହିଁ ଆଇଲୁ? ଏ ବୁଆ, ମୋର୍ ବୁଆ ଅଜା 14 ପୁରୁଷରୁ ତମର୍ ଗାଁ ଥି ଆମେ ବରା ଖାଉଛୁ, ସିଙ୍ଗଡ଼ା ଖାଉଛୁ। ତମକୁ ମ୍ୟାଲେରିଆ ହେଇଛେ, ମୁଇଁ ଡାକ୍ତର ହେଇଛେଁ, ଉଷ ମାରି ଆଇଛେଁ ତମକେ। ତୁ ତୋ ବୋପା ଭଳିଆ କି ରେ? ଆମକୁ କଣ ପୁକ ମାଛି ଭଳିଆ ପୋକ ମରା ମାରିବୁ? ଆରେ ବାଇନ, ତୁଇ ତ ବୋ ଗଜ ମୂର୍ଖ, ପୁରା ନିର୍ବୁଦ୍ଧିଆଟା। ଦେଖ ତ, ମ୍ୟାଲେରିଆ ଜର ହେଇଥିଲେ ଗୁନିଆ ଡାକସ, ଆର୍ କା ଚାଉମିନ ଖାଇବ, ପୁକ ମରା ଉଷ ଖ। କଣ ବେ, ତୁ ଆମକୁ ପୋକ ମରା ଖାଇବାକୁ କହୁଛୁ? ତୋ ନାଁରେ ଆମେ ଆମ ଗ୍ରାମର ସମସ୍ତ ଲୋକ ଯାଇକି ଗୁଣିଆ ପାଖରେ କେସ୍ କରିବୁ। ମନ କାନ୍ଦୁଛେ, ମନ କାନ୍ଦୁଛେ, ମନ କାନ୍ଦୁଛେ ରେ। ବିନା ଲୁହେ ଦେଖ ଆଜି ମନ କାନ୍ଦୁଛେ। କାଣା କହେବାର୍ କାହାକେ? ହୋ ବୋ, କାମ ବୁତା ସାଇଲୁ କେଁ? ଆରେ ଭାଇ, ମୋର୍ କଥାବାର୍ତ୍ତା ଇମାନେ ବିଶ୍ୱାସ ନାଇଁ କରବାର୍। ଇମାନେ ଖାଲି ଗୁନିଆ ଗୁନିଆ ହେଇ ଯାଉଛନ୍ ବୋ। କାଁ ହେଲା ଯେ ବୋ ଦଦା? ମଶାରୀ ଟାନଲେ ମ୍ୟାଲେରିଆ ନାଇଁ ହୁଏ ବଲି ଯେ ଝୁରି ମାରି ଯାଉଛନ୍ ଇମାନେ। ଏ ବୁଆ ହୋ, ଇଟା କଞ୍ଚା ମୁରୁଗାନ। ମ୍ୟାଲେରିଆ ଜର ହେଇଛେ, ଡାକ୍ତର ପାଖକେ ନାଇଁ ଯାଇ କରି ଇମାନେ ଗୁନିଆ କରୁଛନ୍। କାଏଁ କରବୁ ରେ ବାବୁ? ବେଲେ କାଏଁ କର୍ମା ସେ ବୋ ଦଦା ଇତାକୁ? ମ୍ୟାଲେରିଆ ଜରର ମନ୍ତ୍ର କହୁଛେଁ ଶୁନ୍। ଇମାନକୁ ଆମେ କାଁ କର୍ମା, ଗୁଟେ ଗୁଟେ କରି ଲୋକ୍ ଡାକିଦେମା, ଆର୍ ଗୁଟ ଗୁଟ କରି ପାଚନ ବାଡ଼ି ବାଟେ ସୁଜାଟାକେ ବାନ୍ଧିଦେମା, ଆର୍ ଡାଇରେକ୍ଟ ଟୁହିଦେମା। ସୁଜା ମାଇଲେ ଯାଇକରି ତାକର ମ୍ୟାଲେରିଆ ଜର ଭଲ୍ ହେବା। କେହନିର୍ ଗୁନିଆର ଦମ୍ ନି ନ, ମ୍ୟାଲେରିଆର ବୁଆଟାକେ ହରେଇ ପାରବା। ଆମେ ତାର୍ ବୁଆକେ ବି ଘଉଡ଼ି ଦେମା। ଇଲୋ ବୋପା ମା, ଏମିତି ଘଇତା ମୁଁ ବାହା ହୋଇ ଧନ୍ୟ ହେଇଗଲି ଲୋ ବୋପା। ଦେଖ ମ, ମ୍ୟାଲେରିଆ ଜରର ଇଏ କଣ ମନ୍ତ୍ର କହିଲା।